ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେବା ନ। ଆଜି ଟିକେ ଭଲ୍ ଲାଗଲାନ ମତେ, ମୋର୍ ହାଲତ ଫିର୍ ବି କେନ୍ତା ହେଇଛେ ଯେ ନି କହୁନ। ଦିନେକେ ମୋର୍ ହାଲତ କେନ୍ତା ହେଇଗଲା ପୁରା, ଛନେକେ ମହାନ ମୁସ୍କିଲ୍ ମଣିଷ ଜୀବନ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ। ଆର୍ ଆପଣମାନେ ହସି ମରବେ, ସବୁ ଜିନିଷ୍ ସେୟାର କରୁଛନ୍, ଝାଡ଼ା ହେଲାଟା, ବାନ୍ତି ହେଲାଟା। ଦୁଃଖ ବି ସେୟାର କରୁଛୁଁ, ସୁଖ ବି ସେୟାର କରମୁ। ହେଟା ଆଜ୍ଞା ଗାଧି କରି ପୂଜା ପାଠ କରିଦେଲିନ। ଆରୁ ଯୋଉ କାଣା କାଣା ହଉଛି, କାଣା କାଣା ନାଇଁ ଯେ ଦେଖମା ଟିକେ। ଗାଧୁଆ ପାଧୁଆ ନି କରବାର୍ ତେ ବନ୍ଧେଇ ଦେନି ଯେ ବି ଇ ଜାଗା ମାନେ ଏତେ ପେନ୍ ହେଲା ଯେ ନି କହୁନ, ପୁରା ଦିନେକେ ଏତେ ଦୁର୍ବଳ ପାଗୋ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଜ୍ କାଣା କାଣା କର୍ମା ଯେ ଦେଖମା। ଚାଲୁନ୍ ସିଆଡ଼େ। ରନ୍ଧା ବଢ଼ା କରୁଛନ୍, ନିନି ପଢ଼ୁଥିଲା ବାହାରେ। ମନ୍ଦାର ଗଛକେ କାଟି ଦିଆ ହୋଇଛେ ଆଜକା ଇଟା। ଏ ଜାଗାରେ ଲାଟ୍ରିନ୍ ଟାଙ୍କିକେ ଭେଲ୍ ଫଟାବା କେଁ ବୋଲିକରି। କେତେ ଦିନୁ ଥିଲା, କେତେ ଯୁଗୁ ପୁରା ହେଇଯାଉଛି ଇଟା। ଗଛ କାଟବାକେ ତ ମତେ ଭଲ୍ ନି ଲାଗେ ଯେ, କାଁ କରବ, ମଜବୁରୀରେ କାଟବାକେ ପଡୁଛେ। ଆରୁ ପଖାଲ୍ ଏନ୍ଦେନି, ସେ ଖାଇକରି ପଲାଲେ। ହେଟା ତ ଆମର୍ ମନ୍ଦାର ଗଛ୍ କଟା ହଉଛେ ବେଲେ କାଣା କି ସେ ଲାଟ୍ରିନ୍ ଟାଙ୍କି ଆମର୍ ଲାଗିକରି ଅଛେ, ଫଟେଇ ଫୁଟା ଦେବା ବେଲେ କିନି। ପୁରା ବଢ଼ିଆ ମନ୍ଦାର ଗଛ୍। ଆରୁ ଗଛ୍ ମାନେ କାଟ୍ଲେ ମତେ ବହୁତ ଖରାପ୍ ଲାଗ୍ସି। ମୁଇଁ ଆଗରୁ ବାପାଙ୍କୁ କହୁଥିନି, କାଏଁ କାଟୁଛ? ଜଗାଲା ବେଲେ କେତେ ଦିନ୍ ହେଲେ ଯେ କେଡ଼େ ବଢ଼େସି, ଆର୍ କାଟି ଦେବାର୍ଟା ଛନେକେ ଆର୍ ବଢ଼ବାର୍ଟା ଯୁଗ୍ ଲାଗିଥିସି ବୋଲିକରି କହୁଥିନି ସବୁବେଲେ। ହେଲେ ଆଜି ମଜବୁରୀରେ କାଟ୍ବାକେ ପଡୁଛେ, କାଁ କରବ ହେଲେ। ଆରୁ କାଲି ତ ଭିଡ଼ିଓ ମୁଇଁ କରିଥିଲି ଯେ କାଣାକେ ଛାଡ଼ମି ବୋଇଲି କରିଥିଲି ବେଲେ ହେଟା କାଣା କି କାଲି ତ ମୋର୍ ହାଲତ ଖରାପ୍ ପୁରା ଯାହା ହେଇଗଲି ମୁଇଁ ଯେ ନି କହନ। ରାତି 3 ବଜେରୁ ଯାହା ତ 11 ବଜେ ତକ୍ ମୋର୍ ଲେଖାଲୁଖି କଲି। ରାତି 3 ବଜେରୁ ପେଟ୍ ମୁଡ଼ି କରି ଝାଡ଼ା ଏନ୍ତା ହେଲି ଯେ ନି କହନ ପୁରା ଯେ 11-12 ବଜେ ତକ୍ ହେଇଛେଁ। ମେଡ଼ିସିନ୍ ପତର୍ ବି ଖାଏଲି। ଆରୁ ତଥାପି ବି ଟିକେ ଦେଇଦେମି। ନିନି ଯେହେତୁ ମତେ ମେଡ଼ିସିନ୍ ଖୋଉଛେ, ଭିଡ଼ିଓ କରିଛେଁ, ମୁଇଁ ଅଛେ। ଦେମି ହେଥିର୍ ଲାଗି ଟିକେ। ଆର୍ ନି କହନ। ଇଆଡ଼େ ହେଟା ନାନୀମାନେ ରାନ୍ଧୁଛନ୍, ଭାତ୍ ହେଲାନ। ଆରୁ ତୁନ୍ ଶାଗ୍ କଟା ବଛା ଚାଲିଥିଲା, କାଁ କାଣା ଯିବ କିଏ ଜାନେ। ତ ମତେ ତ ପୁରା ନି ଖାଇ ଯେ ପୁରା ଯେନ୍ତା ଯାହା ଲାଗୁଛେ ତାଇ ଯେ ନି କହନ। ଗୋଡ଼ ହାତ୍ ମାନେ ଏତେ ଦରଦ୍ ହଉଛେ, ପାତ୍ର ଉପର୍ ଯେନ୍ ପାଞ୍ଜଲ୍ ସେ ନଲବୋର୍ଡ଼ କି କାଣା ବୋଲସନ୍ ଯେ, ହେ ଜାଗା ତ ଏତେ ଏତେ ଦରଦ୍ ହଉଛେ ଯେ ନି କହନ। ଗଛ୍ କାଟି ସାଇଲେ କେଁ ଯାଉଁ ଟିକେ ଦେଖି ବାରିଆଡ଼େ। ଆର୍ ହେଟା ଆଜ୍ଞା ତାକର୍ ଚାଲିଛେ, ଆଜି ଭୁଜି ବି ଅଛେ ପୁରେ ତ, ଫେରୱେଲ୍ ଭୁଜିଟେ ଅଛେ, ହେଟା ଯାଉଛନ୍। ଲାଇନ୍ ତ ପଲେଇ ଯାଇଛେ, ଆର୍ ଆମର୍ ହେଟା ତ ଗଛ୍ କଟା କାଟିଦେଲି। ଆର୍ ଏଟା ଏ ବରି ମାନେ ମୁଇଁ ଡବା ମାନକୁ ଭରୁଥିନି, ସେ ଭଜା ବରି ମାନେ ଭରି ନି ଥାଇ। ଏଟା ଫିର୍ ପଇଡ଼ ଆସିଗଲାନ ପିଇବାର୍ ଲାଗି। ପଇଡ଼ଟେ ଆନବାର୍ ଲାଗି କହିଥିନି ଆଜ୍ଞାକୁ, ଭଲ୍ ଲାଗ୍ବା ଭଲ୍ ବୋଲିକି। ପିଇମା ଟିକେ ଅଛି, ଭଲ୍ ଲାଗ୍ବା। ଫ୍ରିଜରେ ରଖିଥିଲେ ହେଇଥିତା ଯେ, ଫ୍ରିଜ୍ ତ ଜୁଗଲା ବେଲେ ମହାନ ମୁସ୍କିଲ୍, ଆର୍ ପିଇବାକେ ତ ଏଛେନ୍ ଏକା ଇଚ୍ଛା ଲାଗୁଛେ। ଦେଖିଲେ ଜଣେ ଯେ ଦିନେକେ କେତେ ବେମରିଆ ଏନ୍ତା ଦିଶି ଯାଇଛ ବୋଲସନ୍, ସତେ କି କେନ୍ତା ଯେ। କାଣା ହଉଛେ ତମର ଯେନ୍ତା ଦିଶଲ ବୋଇଲେ, ବନି ସୁର୍ ପାଇବାର୍ କେ ମୁଇଁ ତ ଝାଡ଼ା ହଉଥିଲି, ବେନି ଦବା ଦିନେକେ ଏନ୍ତା ଦିଶି ଯାଇଛ କେଁ ବୋଲଛନ୍। ନିନି ଏଟା ପିଇ ବୋଇଲି, ଟିକେ ପିଇଦେଲା, ଅଧା ଟିକେ ଅଛି। ନିନି ଫିର୍ ନେଇଥିଲା ନଡ଼ିଆ ଏଇଟା କରି। ଏଇଟା କେତେ ପୁରା ବାହାରିଛି। ହଁ, ଯା ଆନବୁ ଯା, ହେଟା ଆନବୁ ଯା, ଚକୁ ଆନବୁ ଯା, ଖାଇବା। ହେଥିର୍ ଲାଗି ପାଏନ୍ କମ୍ ବାହାରିଲା, ଟିକେ ଟିକେ ପିଇଦେଲୁ ପୁରା। ଆର୍ ଆମେ ପଇଡ଼ ପିଇ ସାରିଲେ ଏନ୍ତାରେ ଫୁଟେଇକିରି ଖାଏସୁଁ। କାନା ମା, ବଢ଼ିଆ ଲାଗ୍ସି କି ନି? ଇଟା ପଇଡ଼ ଭିତରୁ ବାହାରିଲା କେନ୍ତା ନଡ଼ିଆ ଖାଲି ଦେ। ଏଟା ପୁରା କେନ୍ତା ମସ୍ତ ହେଇଛେ ନଡ଼ିଆ। ଏଟା ଖାଇବା ସେ, ଖାଇଯା। ଗଧା ପଧା ସରଲା, ଟିକେ ଭଲ୍ ଲାଗୁଛେ, ଫ୍ରେଶ୍ ଲାଗୁଛେ ଗାଧଲାକେ ଟିକେ ଆଜି। କାଲି ତ ଗାଧଲି ବି ଆର୍ ନି ଗାଧଲା ସେ ସମୟଟା। ନିନି ବରଫ ଆନି ଦେଇଛେ, ଆଉଟିକି। ଏନ୍ତା ପର ପିନ୍ଧିଛେ ବୋ, ଏନ୍ତାଟା। ଭାତ୍ ମୁଠେ ନ ଆନିଛେଁ, ଏଇଟା ମୁଇଁ ଖାଇବାର୍ ଲାଗି ଲେମ୍ବୁ ଟିକେ ଚିପୁଛେଁ। ଆରୁ ଆମର୍ ହେଇଛେ ଏଇଟା ମୁନଗା ଝୋଲ୍, ବାଇଗନ୍ ଭଜା ଟିକେ ନ ଆନିଛେଁ ଟିକେ। ଆଉ ଯେ ତାପରେ କାଣା ବରି ଭଜା ଫିର୍ ହେଇଥିଲା, ମୁଇଁ ନି, ଏଇଟା ସେ କଁକାର୍ ବରି ଫିର୍ ଭଜା ହେଇଥିଲା, ମୁଇଁ ନି ବା ନାଇଁ ଖାଏଁ ବଇନି, ମତେ ଯେନ୍ଟା ଇଚ୍ଛା ନି ଲାଗେ ନି ଖାଏଁ ବଇନି, ନି ଆନେ ବଇନି। ଏଇଟା ଲେମ୍ବୁ ଟିକେ ଚିଟକି କରି ଖାଏମା ଭାତ୍ ମୁଠେ ନ। ଆରୁ ବାଇଗନ୍ ଭଜା ବି ହେଟା ଟିକେ ନ ଆନିଛେଁ ଖାଇବାର୍ ଲାଗି। ଖାଲି ତ ମାଗୋ ଏତ୍କି ବେଲକେ ମୋର୍ ଅବସ୍ଥା ବେହାଲ, କାଣା କହେମି। କେତେ ଗୋ? 4 ବାଜିଗଲାନ, ଆରୁ ପୁରା ବାହାରକେ ତ ଯାଏ ଏନ୍ତା ନି ଲାଗ୍ବାର୍, ନି ଗଲେ ଚଲବା କେଁ। ଚୁହ୍ନା ଘର୍ ଆଡ଼େ ରନ୍ଧା ବଢ଼ା କାଣା ଯେ କର୍ମା ଯୋ। ଏନ୍ତା ଥି ଫିର୍ ଆମର୍ ହେବା ଭିଲେଇକାନି ଯାତ୍ରା 5 ତାରିଖ ନୁ ବା। ଦେଖି ଗଲେ ବି ମଲ, ନି ଗଲେ ବି ମଲ, ଗାଁ ଯାତ୍ରା। ଆଜ୍ଞା ନିକି ତାକର୍ ଆଜ୍ଞା ସେମାନେ ଦୁଇ ଜଣ ଆସିଛନ୍, ଲେମ୍ବୁ ପାନି ଟିକେ ବନେଇଦେନି। ଆଉ ଫିର୍ ଦେଇ ଦେଇଛେଁ, ଯାଉଁ ରନ୍ଧା ବଢ଼ା କର୍ମା। ନାନୀ ପାନି ପୁନା ବସାବେ ନ ଭଲେ ଲାଗୁଛେ। ସେ ସିଲାସୁଲି କରସନ୍ କିନି, ପ୍ରାୟ ଶୁଅନ୍ ନି ଦୁଇ ପହରେ। ଆରୁ ହେଟା ପାନି ପୁନା ବସେଇ ଦେଇଥିସନ୍, ରନ୍ଧା ବଢ଼ା ଭାତ୍ ବି ହେଇଯାଇଥିସି ନ ଦିନେ ଦିନେ। ଆମର୍ ହେଇଗଲାନ ଭାତ୍ ଦାଏଲ୍, ଆରୁ ହେଇଯାଇଛେ କେତେକା 5, 5:30 ଆଡ଼େ ହେଇଗଲାନ। ଆରୁ ସନ୍ଧ୍ୟା ଟିକେ ଦେଇଦଉଁ ବେଲେ 5:30 ବେଲେ, ହଁ, ଠିକ୍ ସବୁ ମୁହଁ କାନ୍ ଧୁଇ ଧୁଆ କରି, ଧୁଇ ହେଇକରି ଦେଲା ବେଲକେ ଟିକେ ଟାଇମ୍ ନି ହେବା କେଁ, 5:45 ଉପରକେ ଦେବାର୍ କଥା କିନି ସନ୍ଧ୍ୟା। ହେଲେ ସନ୍ଧ୍ୟା ଟିକେ ଦଉଁ। ମୁଇଁ ତ ସନ୍ଧ୍ୟା ନି ଦିଏଁ, ଆଜ୍ଞା ଏକା ଦେସନ୍ ଏତ୍କି ବେଲେ। ଆରୁ ମୁଇଁ ସକାଲ ପୂଜା ଏକା କରସି। ହେଟା କି ସେ ଆଜି ତାକର୍ ସ୍କୁଲ ବଲସି ନା, ହେଟା ଆଜ୍ଞା ଜଣେଙ୍କର ରିଟାୟାରମେଣ୍ଟ ଥିଲା, ବେଲେ ହେଟା ସେ ଖାଇ ଦେଇଛନ୍ ମଟନ୍ ଫଟନ୍, ଆର୍ ସେ ସନ୍ଧ୍ୟା ଦେବେ କେଁ। ଆରୁ ନି ଦିଅନ୍, ମୁଇଁ ଦେମି। ହେଥିର୍ ଲାଗି ଆମେ ଦିନ୍ ବେଲିଆ ଚିକେନ୍ ମଟନ୍ ଯାହା ହେଲେ ବି ଦୁଇ ଜଣର୍ ଭିତରୁ ଜଣେ ଖାଏସୁଁ, ପୂଜା କରବାର୍ ଲାଗି ଏକା ସନ୍ଧ୍ୟା ଦେବାର୍ ଲାଗି ହେନ୍ତା କରସୁଁ। ଆରୁ ଆମେ ଯେ ଖାଉଥିମୁ, ଆରୁ ଆମର୍ ଘରର୍ ଭଗବାନ ହେଲେ ଗୁଟେ ଟାଇମ୍ ନି ଖାଏବେ କେଁ। ଧର ସକାଲୁ ଯେନ୍ ଆମେ ପୂଜା କରଛାଁ, ସନ୍ଧ୍ୟାରେ ଫିର୍ ପୂଜା କରବାର୍ ଟିକେ ଅଛେ ନା, ବେଲେ ଆମେ ଯେ ଖାଉଛାଁ ଦୁଇ ଥର, ଆର୍ ଭଗବାନ ହେଲେ ଆମର୍ ନି ଖାଏବେ କେଁ, ହେନ୍ତା ବୋଲିକରି ମୁଇଁ ଆଜ୍ଞା ଖାଏବେ ବେଲେ ମୁଇଁ ନି, ଆର୍ ମୁଇଁ ଖାଏଲେ ଆଜ୍ଞା ନି, ହେନ୍ତା ଏକା କରସୁଁ। ଆରୁ ଠିକ୍ ଅଛେ, ଯାଉଁ ଚେଞ୍ଜ ଚାଞ୍ଜ କରି କରି ସନ୍ଧ୍ୟା ଟିକେ ଦେଇଦେମା ମହାପ୍ରଭୁଙ୍କୁ, ଆଉ ତାପରେ ରନ୍ଧା ବଢ଼ା କର୍ମା, କାଣା ରାନ୍ଧମି। ଯେ ଭାତ୍ ଦାଏଲ୍ ଖାଲି ହେଇ ଦେଇଛେ, ଦାଏଲ୍ ବି ନି ପରଝିବାର୍ ତେ। ଆରୁ ଆସିକରି ମୁଇଁ ଏନେ ଚେଞ୍ଜ ଚୁଞ୍ଜା ଟାଇମ୍ କରୁ କରୁ ଟାଇମ୍ ନି ହେବା କେଁ ବୋଇଲି। ଆରୁ ଏଟା ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା ହଉଛେ ଆଗକେ ଆଗକେ ଦେଖୁନ୍। ଭଲ୍ ଲାଗଲାନ, ଷ୍ଟ୍ରଙ୍ଗ ଏନ୍ତା ଲାଗୁଛେ ଟିକେ, ନି ହେଲେ ତ ପୁରା କେତେ ଦୁର୍ବଳ ଲାଗୁଥିଲା, ୱିକ୍ ଲାଗୁଥିଲା ଯେ ନି କହନ, ପୁରା ବହୁତ ଇଟା ଲାଗି ଯାଉଥିଲା। କାଣା ପିନ୍ ପୁନା ମାରୁଥିବ। ଆରୁ ଏଟା ତ ଶାଢ଼ୀ ପଟା ଚେଞ୍ଜ କରି କରି ମହାପ୍ରଭୁଙ୍କୁ ସନ୍ଧ୍ୟା ଦେଇ ଦଉଁ। ଏଟା ନିନିକେ ତାର୍ ଝିଅ ରଗଡ଼ି ଦଉଛନ୍, ଆରୁ ଏଟା ଗନି କରି ରଗଡ଼ି ଦଉଛନ୍। ତାମନା ଫିର୍ ପରେ ଗନି ଦେବା ତ। ତାର୍ ଝିଅ ରଗଡ଼ି ଦେବେ ତାହାକେ 100 ଥର, ବେଲେ ତାମନା ଫିର୍ ତାର୍ ଝିଅକେ ରଗଡ଼ି ଦେବା 100 ଥର। ହେଥିର୍ ଲାଗି ଇଟା ରଗଡ଼ା ପିସା ଚାଲିଛେ ଗନି କରି। 24। ଦୁଇ ଗୁଡ଼େ 50 50। 25। 26। ଆମେ ଏଟା ଖାନା ପିନା ସରଲା, ଆଜ୍ଞା ପଲାଲେନ, ମୁଇଁ ଏଟା ବଇଛେଁ, ପଖାଲ ଖାଏଲି, ନିନି ବି ଏଟା ସବୁ। ଆଜ୍ ଛେଲ୍ ମାନକୁ ଭାତ୍ ନି ଦଉନ, ଥିର୍ ଦେମା। 30। 30। ଛେନ୍ ଉପରକେ ଶୁଇ ଆସଲି, ଯେନ୍ତା ସୁର୍ କଲି, ଆଜି ଆମର୍ ମନ୍ଦାର ଗଛ୍ କାଟଲି ଗା ବୋଇଲି। ଆରୁ ସକାଲେ ତ କରିଥିନି, ପରେ ବେଲାକେ ଯାଇକରି କରମି ଭିଡ଼ିଓ ବୋଇଲି, ଆର୍ ନି କରିନ। ଆରୁ ହେଟା କାଟିଦେଲି, ହେ ଜାଗାରେ ଥିଲା ବେଲେ କେତେ ମେଲା ଦିଶି ଯାଉଛେ ପୁରା। ଆର୍ କାଁ କରବ, ଲାଟ୍ରିନ୍ ଖାଲକେ ଏଟା ପଟେଇ ଦେବା ବୋଲିକରି ଏକା କାଟିଦିଅ ବୋଇଲେ ସମସ୍ତେ, କହିଲେ କିନି ବଢ଼େଟେ ଗଛ୍ ବୋଇଲେ ବୋଲିକରି। ଆପଣମାନେ ଯେନ୍ମାନେ ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ଭିଡ଼ିଓକେ ଦେଖସନ୍, ସେମାନେ ଜାନିପାରବେ ଏଇ ଜାଗାରେ ଆମର ମନ୍ଦାର ଗଛ୍ ଘି କଲର୍ ଆଉ ଲାଲ୍ କଲର୍ର ଥିଲା। ଆଉ ହେଟା ତ ଆଜ୍ଞା ନିନି କରି ଆସିକରି ଶୁଇଦେଲେନ, ଆର୍ ମୁଇଁ ଏଛେନ୍ ଉଛେଁ। ସଭେ ସବୁଆଡ଼େ ଶୁଇଦେଲେନ, ପୁରା 11 ବାଜିଗଲାନ। ଘର୍ ଘୁରା ଟିକେ ପୁଛଲେ ଟିକେ ଟାଇମ୍ ହେଇଯାଏସି, ସବୁଆଡ଼େ ବାଥରୁମ୍ ଟିକେ ସଫା କରବ ବେଲେ। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭଲ୍ ଲାଗ୍ବା, ଆପଣମାନେ ଭାବବେ। ଆଜି ତ ବାହାରେ ବିନା ପଙ୍ଖାରେ ବି ଥଣ୍ଡା ଟିକେ ଟିକେ ଲାଗୁଛେ କେନ୍ତା ଯେ। ଆରୁ କାଲି ବି ଭଲ୍ ଲାଗ୍ଲା ଟିକେ, ଏଇଟା ନିନି ଶୁଇଲାନ, ଏଇଟା ମୁଇଁ ଶୁଇବାର ଅଛେ। ଆରୁ ପାଏନ୍ ବୋତଲ ଫୋତଲ, ତେଲ୍ ଡବା ଡୁବି ସବୁ ଧରି କରି ଆଇଛେଁ, ସକାଲୁ ଉଠୁନ୍ ସାରିକି ତେଲ୍ ମାଖମି ବୋଲିକରି। ତଲକେ ଆସବାକେ ପଡୁଛେ, ଗୁଟେ ଜିନିଷଟେ ଛାଡ଼ି ଯାଇଛେଁ। ଆର୍ ମୁଇଁ ଆଜ୍ଞାକୁ କହେସି, ସେଟା ଉପରେ ଥିବା ନ ବେଲେ ସେ ମାନନ୍ ନି କି କିଛି ନି। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ବ୍ଲଗ୍ଟା ଭଲ୍ ଲାଗ୍ବା। ଭଲ୍ ଲାଗିଥିଲେ ଲାଇକ୍ଟେ, ସେୟାରଟେ, କମେଣ୍ଟଟେ କରବାଟା ନି ପାସରିବେ। ନାଇଁ, ନାଇଁ, ଉପରେ ଅଛେ ସେଟା। ଫିର୍ ଅଯଥାରେ ଉପରୁ ତଲକେ, ତଲୁ ଉପରକେ ହେବାକେ ପଡୁଛେ। କାଣା କର୍ମା ହେଲେ? ଏବେ ଏଥିର ବଲ୍ବ ମାନେ ସବୁଆଡ଼େ ଜଲୁଛେ, ମୁଇଁ ଦେଖବାର୍ ନି। ଏଟା ତ ଆମର୍ ମନ୍ଦାର ଗଛ କାଟିଦେଲି ଆଜି, ଗୁଟେ ଜଲୁଥିବ ନାଇଁ ନର୍ ବଲ୍ବ କରି ବୋଲିକିରି। ହେନ୍ତି ହେନ୍ତି ଆଇଲି, ଆର୍ ହେନ୍ତି ହେନ୍ତି ଯିମି ଉପରକେ। କିଏ ଅଛି ଇନେ ଯିବା, କିଏ ଜାନେ ଫିର୍ ଘେ। ଦେଖିଦଉଁ ଫିର୍, ଭଲ୍ କରି ନି ଦେଖିଥିମି ବେଲେ ଥିବା। ମୁଇଁ ଏନ୍ତା ହେସି, କବାଟ୍ ମାନେ ଫିର୍ ଦେଲି କି ନି ବୋଲସି, ଆର୍ ଏନ୍ତା ଫିର୍ ଅଉଥିସି ଯଉଥିସି ଘେ ଘେ। ନିଆ ହେଇଛେ। ଇ ନାକର୍ ଦାଗ୍ ଲାଗି ଭଲ୍ ଲାଗି ଯେନ୍। ଉପର୍ ତଲ୍ ହେବ ଯେତେ କଥା। ଆମର୍ ଆର୍ ଘରକେ ଗଲେ ତ ବୁଆ ଦୁଇଟା ଉପର୍ ହେଇକରି କଥା ଲାଗ୍ସି ହେନ୍ ଗାଁକେ। ହେଲେ